ଦେଖୁନ୍, ଏଇଟା ରଜ ସଂକ୍ରାନ୍ତିରୁ ତ ବର୍ଷା ଲାଗି ରହୁଛି, ଛାଡ଼ବାର ନା ନାଇଁ ନେବା। 10 ଦିନ ହେଲାନ ଯେ ଦିନ ରାତି ଦିନ ରାତି ବର୍ଷା ଲାଗି ରହୁଛି। ଆଉ ଆପଣ ଦେଖିପାରୁଥିବେ ବି, ବର୍ତ୍ତମାନ ମୋର ବ୍ୟାଗ୍ରେ କେତେ ପାଣି ଯାଉଛି ବି। ଯାହା ହେଲେ ବି 5 ଫୁଟର ଉଚ୍ଚର ପାଣି ଯାଉଛି। ଆଉ ବର୍ଷା ତ ଏବେ ବି ଛାଡ଼ବାର ନା ନାଇଁ ନେବାର ତାଲ୍। ଆଉ ଦିନ ରାତି ବର୍ଷା ଲାଗି ରହୁଛି। ବର୍ତ୍ତମାନ ଆଜି ପାଗ ବି ସେନ୍ତା ରହିଛି, ମାନେ ବର୍ଷା ହେବାର ସମ୍ଭାବନା ପୁରା 100% ରହୁଛି। ବର୍ତ୍ତମାନ ବି ମୁଇଁ ଯେନ୍ ଜାଗାରେ ବି ଅଛେ, ବର୍ତ୍ତମାନ ବର୍ଷା ପଡ଼ି ରହୁଛି। ଆଉ ଏନ୍ତା ଥି ଧାନ ଚାଷ ତ ପୁରା ଏସବୁ ପୁରା ଫେଲ୍ ମାରିଯିବା। ମାନେ ଧାନ ତ ବିହନ ଧାନ ଯେନ୍ଟା ବୁନା ହେଇଗଲା, ସେଟା ଆଉ ଉଠବାର ନାଁ ବି ନାଇଁ ନିଏ ଏନ୍ତା ବର୍ଷା ଥି। ମାନେ ଖରା ହଉଥିବା, ବର୍ଷା ହଉଥିବା, ସେଟା ଗୋଟେ ଯେନ୍ତା ଗୋଟେ ଚାଷ ହେବା। ଏନ୍ତା ପାଗରେ, ବର୍ଷା ପାଗରେ ଧାନ ଚାଷ ବି ପୁରା ବହୁତ ନଷ୍ଟ ହେଇଯିବା। ଆଉ ଆମର୍ କ୍ଷେତମାନଙ୍କୁ ବି ମୁଇଁ ବୁଲି ଯାଇଥିଲି ତ, 2 ଫୁଟ 2.5 ଫୁଟ ଉଚ୍ଚରେ ଏନ୍ତା ପାଣି ଯାଉଛି ଧାନ କ୍ଷେତରେ। ତ ଧାନ ଚାଷ ପୁରା ନଷ୍ଟ ହେଇଯିବା ବର୍ଷାରେ। ଆଉ ଏସବୁ ଧାନ ବୁଣିଲା ସମୟରେ ବି ମାନେ ଭଲ୍ ପାଗରେ ଆମେ ମାନେ ନାଇଁ ବୁଣି। ଆଉ ଏନ୍ତା ସବୁ କାଦୁ ପାଗରେ ସବୁ କାଦୁ କରିକି ଧାନ ବୁଣା ହେଇଛି। ତ ବର୍ଷା ପାଗ ଆଉ କାଣା କହିବି? ବର୍ଷା ତ ଆଜିକେ 10 ଦିନ ହେଲା ଲାଗି ରହୁଛି। ଆଉ ବର୍ଷା ନାଇଁ ଛାଡ଼ବାର୍କେ ବର୍ତ୍ତମାନ, ଆଉ ବର୍ଷା ନାଇଁ ବି ଛାଡ଼େ ଆହାର 5 ଦିନ ତ ହେନ୍ତା କହିବି କଥା। ଆଉ କାଁ କହିବି?